ଲାଗି ଘର ଖରା ଚଲନା ରେ ମତେ ଶିଖଉଛନ୍। ତମେ କାଣା ଜାନବ, ତମେ ତ ଛୋଟ ଛୁଆଟେ ଅଛ। କେନ୍ତା କର୍ମି ବୋଲୁଛ? ମା ଗୋ। ହଁ, ସକାଲ ପାଇଲା ବେଲେ ବିଚରା ଗନ୍ଧି ଯାଉଥିବା ଯେ ଧର ଘରର ଭନୁ ନୁ ନୁ ନୁ। ହଏ, ହଏ ଖିଆ। ଜାନିଛ କି ନାଇଁ? ଏ ମୋର ସୁରୁ ନାନୀ ସୁରୁ ସୁତାଲୋ। ଆର୍ ବୁଝେଇ କହୁଛେଁ, ଆର୍ ଶୁଣୁଥ ଲୋ ବନି, ହେଲେ ଘର କରା ଚଲନର କଥା ଲୋ। ଜାନିଛ କି ନାଇଁ? ଆମକୁ ଗଢ଼ି ଦେଇଛେ ବିଧାତା ଲୋ। ଆର୍ ଆମେ ଲୋ ଦୁହିତା, ଦୁହି କୁଳ ହିତା, ହେଲେ ପୁରାଣର ପ୍ରମାଣ କଥା ଲୋ। ଜେରତ। ଜେରତ। ତମେ ଯଦି ଏଭୁରୁ ଯଦି ବିହା ହେବାର ଲାଗି ମଲମଲି ଯାଉଛ, ହେନ୍ତା ହଉଛ, ଉତ୍ପାତେ ମରି ଯାଉଛ ବୋଲେ, ହେଲେ ଦୁହିତା ବୋଲେ କାଣା କହ ତ? ବୁଆ ଗୋ, ଦୁହିତା ବୋଇଲେ ଦୁଇଟା ଭତ୍ତା ଯେ କଲେ ତାକେ ଦୁହିତା ବୋଲସନ୍। ହଁ, ଦୁଇଟା ଭତ୍ତା ବୋଲେ ଦୁହିତା ବୋଲସନ୍। ବନେ ଶିଖା ଶିଖେଇଛ। ନା ଗୋ, ନା ଗୋ ନନା। ନା ଗୋ, ଦୁଇଟା ଭତ୍ତା ଯେ କଲେ ଦୁହିତା ବୋଲସନ୍। ହେନ୍ତା ନାଇଁ ସି, ହେଲେ ନନି ଲୋ, ମୋର୍ କଥାବାର୍ତ୍ତା ମାନେ ମାନି କରି ଚଲବ, ଜାନିଛ କି ନାଇଁ? ବୋଲେ ଦୁହିତା ବୋଲେ କାଣା ସେ? କାଣା? ହଁ। ମୁଇଁ ତମକୁ ବୁଝେଇ କରି କହି ଦଉଛେ, ତୁମର ମନ ଧ୍ୟାନ ଦେଇ କରି ଶୁଣୁଥ। ହେନ୍ତା କେଁ? ହଁ। ଜାନିଛ କି ନାଇଁ? ହଁ। ସତେ ଲେ ନନି, ଏ ମୋର୍ ସୁରୁ ନନି ସୁରୁ ସୁତା ଲୋ। ଏ ମୋର୍ ସୁରୁ ନନି ସୁରୁ ସୁତା ଲୋ, ଆର୍ ବୁଝେଇ କହୁଛେଁ ଶୁଣୁଥ ଲୋ ବନି, ଘର କରା ଚଲନର କଥା ଲୋ। ଆର୍ ବୁଝେଇ କହୁଛେଁ ଶୁଣୁଥ ଲୋ ବନି, ଘର କରା ଚଲନର କଥା ଲୋ। ଆମକୁ ଗଢ଼ି ଦେଇଛେ ବିଧାତା ଲୋ, ଆମକୁ ଗଢ଼ି ଦେଇଛେ ବିଧାତା ଲୋ। ଆର୍ ଆମେ ଲୋ ଦୁହିତା ଦୁଇ କୁଳ ହିତା, ପୁରାଣର ପ୍ରମାଣ କଥା ଲୋ। ଆର୍ ଆମେ ଲୋ ଦୁହିତା ଦୁଇ କୁଳ ହିତା, ପୁରାଣର ପ୍ରମାଣ କଥା ଲୋ। ହେଲେ ନାନୀ ଲୋ, ହେଲେ ଗୁଟେ କଥା କାଣା ଜାନିଛ? କହି ଦଉଛେ ତମକୁ। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ ରେ, ସ୍ୱାମୀ ସେବା ନାରୀ ଧର୍ମ, ମୋର୍ ବନି ଲୋ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ପି କରୁଥିବୁ କର୍ମ, ମୋର୍ ବନି ଲୋ, ଅର୍ପି କରୁଥିବୁ କର୍ମ। ହ୍ୟାଲୋ, ତମେ ଯେନ୍ ଛୁଆ ବେଲୁ ଯେନ୍ ବିହା ହେବାର୍ ଲାଗି ଯେନ୍ ମଲମଲେଇ ଯାଉଛ, ଯଦି ତମେ କାହାକେ ସେବା କରବ ଲୋ ବିହା ହେଇକରି ଗଲେ? ମୋର୍ ଘତାକେ ସେବା କରମି ମା। କଣ? ଖାଲି ତୁମର ଘତାକେ ସେବା କରବ, ତୁମେ ବଲବେ କି ନାଇଁ କହ ତ ବା? ମୋର୍ ଦିଅରକେ ସେବା କରିମି ବଏଲି। ହଁ, ହେନ୍ତା କରବ। ଆଜିକାଲି ଦିଅରକେ ଯଦି ହାତେ ରଖିଥିବ, ଯଦି ଦିଅରକେ ହାତେ ରଖିବ, ସବୁ ସୁବିଧା ହେବା। ଏ, ହାତେ ନି ରହେବ, ଦୂରେ ରହେବ। ନା ଗୋ, ମୋର୍ ଦିଅର ମାନେ ଥିଲେ ମୋର୍ ଚିନ୍ତା ନାଇଁ। ଘତା ଯାଉ ନା ତାମିଲନାଡୁ। ହଁ, ହେନ୍ତା କାମ କବାର୍ ମାନେ କରବ, ମୋର୍ ନାଁ ରଖବ ତମେ। ଆଜିକାଲିର୍ ପିଲାମାନେ ବିହା ହେବେ କି ନା ହେବେ, ହେଟେ ନ ତାମିଲନାଡୁ। ଆର୍ ଘରେ ନାଇଁ। ବୋଲେ, ଆଲମାରି ଦିଅର କେ ସୁତାର ପୁଆ କେ ସେବା କରିଦେବା, ଦିଅର ସବୁ ଆନିଦେବା। ସେଠାକେ ନେବା ରେ, ସେନକେ ନେବା। କେନ୍ କେ? Beauty parlour. ତତେ ବିୟୁଟି ପାର୍ଲର ନୁଛେ ରେ ଖିଆ। ହଁ। କେନ୍ ଦିନ ହେଲେ ମୁଇଁ ମେକଅପ୍ ଟିକେ ନାଇଁ ନେବାର୍ ଯେ। ରାତି ହେଲେ ଖାଲି ମାଖି। ମିଲେ ଦେ ବାବୁ। ଆଦି, ଆଦି ମିଲେ ଦେ। ନନି ଲୋ, ମାମୁଁ ଗୋ, ବିଶ୍ୱାମିତ୍ର ପ୍ରଧାନକୁ ମାତିଥ୍ୟ ଦୁହି ମହର୍ଷାତ ମହର୍ଷାତ ନାସି କରି ସେମାନେ କିଛି ଟଙ୍କା ପୁରସ୍କୃତ କରିଛନ୍ତି। ସେମାନେ ଭାଇ ଭଉଣୀ ତାଙ୍କର ସର୍ବମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବଲ ନନ୍ଦେ କୁମାର। ତାଙ୍କର ଯୁଗ ଯୁଗରେ ଉନ୍ନତି ହୁଅନ୍ତୁ ବଲ ନନ୍ଦେ କୁମାର। ମାମୁଁ ଗୋ, ହେଲେ ନନିର କାଣା ହେଇଛେ ଜାନିଛ? କାଁ ହେଇଛେ? ତମେ ଜାନ, ତମେ ମୋର ଦିଅରକେ ସେବା କରମି ବୋଲୁଛ। ହଁ, ଦିଅର ମାନେ ସବୁ ସୁବିଧା ହଉଛେ ନା ଗୋ। ହେନ୍ତା ନାଇଁ ସେ, ପହଲା ମୋର କଥା ବୁଝ। ଆ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବରେ, ସ୍ୱାମୀ ସେବା ନାରୀ ଧର୍ମ। ଆଜିକାଲି ସ୍ୱାମୀ ମାନକୁ ସେବା ନାଇଁ କରବ, କାହିଁ ଲାଗି? ତମକୁ ବିହା ହେବେ, ଆର୍ ବାହାରକେ ଗଲେ ଅଲଗା ଆଡ଼େ ହେଲୋ, ହାୟ ଫେସବୁକ୍ ଥି ଚାଟିଂ। ତମେ କାଣା ଜାନବ? ନା ଗୋ। ଫେସବୁକରେ କେତେ ଚାଟୁଛ? ନା ଗୋ ନା, ସତ୍ କହୁଛେ, ମିଛ କହୁଛେ କହ। ତୁଇ ହେଲେ ସାକ୍ଷୀରେ ଥା ଗୋ। ଜାନିଛ କି ନାଇଁ? ଯାହା କହମି ସତ୍ କହମି, ସତ୍, ମିଛ ଛଡ଼ା ସତ କେଭେ ନାଇଁ କହମି। ନନି ଲୋ, ଆର୍ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବରେ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ହଉଛନ୍ତି ତମର ଗୁରୁ, ତମର ଶାଶୁ ଶ୍ୱଶୁର ହଉଛନ୍ତି ତମର ଗୁରୁ, ଯେନ୍ତା କି ମାତା ପିତାକେ ଗୁରୁ ବୋଲିକରି ବି କୁହାଯାଏ। ତାକୁ ଯେହେତୁ ଆମେ ଶିକ୍ଷା ଲାଭ କରିଛୁ। ଶାଶୁ ଶ୍ୱଶୁରର କଥା ନାଇଁ କହବୁ। ଆଲମା ଯଦି ଯୌତୁକ ନାଇଁ ଯିବ, ଶାଶୁ ଶ୍ୱଶୁର କେତେ ପାଦେ ପୂଜା କରେ, ଯୌତୁକ ନାଇଁ ଆନରେ ଶାଢ଼ୀକେ ଠୁକମା। ହେନ୍ତା ନାଇଁ ସେ, ହେଲେ ଆର୍ ଗୁଟେ କଥା କାଣା ଜାନିଛ? ଆର୍ ସ୍ୱାମୀ ପଦେ ଭକ୍ତି ଅର୍ଚ୍ଚନା ରେବତୀ ଦିଅର ବି କରୁଥିବ କର୍ମ। ମୋର ମନ ନାଇଁ, ତମେ କରୁ। ଜାନିଛ କି ନାଇଁ? ସ୍ୱାମୀଙ୍କୁ ଖାବାର ଆଗରୁ ସ୍ୱାମୀଙ୍କୁ ଖାବାକେ ଦେବ, ସ୍ୱାମୀଙ୍କୁ। ହେଲେ କାଣା ଗୁଟେ କଥା ଜାନିଛ? ସ୍ୱାମୀଙ୍କୁ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ତୁଇ ହୋଇବୁ ଶୟନଗର। ଏ କଥା ପରେ ମୁଇଁ ନା ଜାନେ, ମତେ ହେଟା ବୁଝଉଛନ୍। ଦେଖୁଛ ଗୋ? ଦେଖ, ଦେଖ। ଜାନିଛ? ହଁ। ତମେ କାଣା ଜାନିଛ? ଛୋଟ ଛୁଆଟେ ଅଛ, ହେଲେ ଆର୍ ଗୁଟେ କଥା କାଣା ଜାନିଛ? ଆର୍ ସ୍ୱାମୀ ନ ଉଠୁଣ ଉଠିବୁ ଲବନି, ହେଲେ ସଜାଡ଼ିବୁ ତୋର ଘର। ନନିର, ହେଲେ ଯେତେବେଲେ ତୁମେ ଖାଇବାକେ ଦେବ, ତୁମର ଶାଶୁ ଶ୍ୱଶୁରକେ ଦେବ, ତୁମର ସ୍ୱାମୀଙ୍କୁ ଯେତେବେଲେ ଖାଇବାକେ ଦେବ, ତୁମର ସ୍ୱାମୀଙ୍କର ଖାଇବା ଥାଳିରେ ତୁମେ ଯଦି ଖାଇବ ବୋଲେ, ତୁମେ ଏଇ ନାରୀ ଜନ୍ମରୁ ମୁକ୍ତି ହେଇଯିବ, ଜାନିଛ କି ନାଇଁ? ଛି ଗୋ ମା, ଭାଙ୍ଗ ଖାଉଥିବା, ମଦ ପିଉଥିବା, ଛି ବି କାଇଁ ଖାତି? ନାଇଁ ଲୋ ନୁନି, ତୁମେ କେବେ ବି ଏନ୍ତା କଥାବାର୍ତ୍ତା ମାନେ ନାଇଁ ଭାବ ତୁମର ମନେ, ଜାନିଛ କି ନାଇଁ? ସତରେ ନୁନି, ଜାନିଛ କି ନାଇଁ? ନା ଗୋ ମାମୁଁ, ସ୍ୱାମୀ ନ ଉଠୁଣ ଉଠିବୁ ଲବନି, ସଜାଡ଼ିବୁ ତୋର ଘର, ମୋର ବନି ଲୋ, ସଜାଡ଼ିବୁ ତୋର ଘର। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବରେ, ସ୍ୱାମୀ ସେବା ନାରୀ ଧର୍ମ, ମୋର ବନି ଲୋ, ସ୍ୱାମୀ ସେବା ନାରୀ ଧର୍ମ। ମୋର କଥା ମାନିତେ ଚଲୁଥିଲେ ରାନୀ, ମୋର କଥା ମାନିତେ ଚଲୁଥିଲେ ରାନୀ ଲୋ, ଚଲୁଥିଲେ ରାନୀ ଲୋ, ଚଲୁଥିଲେ ରାନୀ। ନନି ଲୋ, ତୁମେ ଯଦି ହେ ସଂସାରରେ ଯଦି ମୋର କଥାବାର୍ତ୍ତା ଯଦି ମାନିକରି ଚଲୁଥିବ ବୋଇଲେ, ତୁମର ଶାଶୁଘରକେ ଯେତେବେଲେ ତୁମେ ବିବାହ ହେଇକରି କଟିଯିବ, ସେ ଜାଗାରେ ତୁମେ ଗୁଟେ ସୁଲକ୍ଷଣୀ ନାରୀଟେ ହେବ। କି ଅଲକ୍ଷଣୀ ବୋଲବେ? ଅଲକ୍ଷଣ ବୋଲବେ, ଅଲକ୍ଷଣୀ ନାଇଁ ବୋଲନ୍। ସବୁ ଯଦି ସୁନ୍ଦର ସୁନ୍ଦର କାମ କବାର ମାନେ କରି କରି ଚଲବ ବୋଇଲେ ସେହି ଘରରେ ନନି ଲୋ, ତୁଇ ତ ହୋଇବୁ ଜଗତ ଜିତା ଲୋ, ଆର୍ ବୁଝେଇ କହୁଛନ୍ ଶୁନ ତ ଲୋ ବନି, ଖରଖରା ଚରଣ କଥା ଲୋ। ଆର୍ ବୁଝେଇ କହୁଛନ୍ ଶୁନ ତ ଲୋ ବନି, ଖରଖରା ଚରଣ କଥା ଲୋ। ଏ ମୋର ସୁରୁ ନନି ସୁରୁ ସୁତା ଲୋ। ହେ ମୋର୍ ସୁରୁ ନାନୀ ସୁରୁ ସୁତା ଲୋ, ଆର୍ ବୁଝେଇ କହୁଛେଁ ଶୁନୁଥ ଲୋ ବୋଲି, ଘର୍ କରା ଚଲନର୍ କଥା ଲୋ। ଆମକୁ ଗଢ଼ି ଦେଇଛେ ବିଧାତା ଲୋ, ଆର୍ ଆମେ ଲୋ ଦୁହିତା ଦୁଇ କୁଳ ଗୀତା, ପୁରାଣର ପ୍ରମାଣ କଥା ଲୋ। ନାନୀ ଲୋ, ହଁ। ଚାଲ ଆନୁ ଖେଲାନୁ ମାମୁଁ ଘରକୁ କହୁଛି, ଆମକୁ ନାଇଁ ଛାଡ଼ବେ ନ, ଘରକେ ଯିମା ନ। ବଡ଼ି ଯୁଡ଼େ କଥା ମାମୁଁ ଖେଲାନ 11-12। ଆର୍ ରାତି କାଲ ବଡ଼ି ଯୁଡ଼େ କଥା ମାମୁଁ ଖେଲାନ 11-12। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର୍ ଘର। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର୍ ଘର। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର୍ ଘର। ହେଲେ ମାମୁଁ ଗୋ, ହେଲେ ଦିନେ କାଣା ହେଇଛେ ଜାନିଛ? କହି ଦଉଛେଁ। ଆରେ ଏନ୍ତା ଦିନେ ମଥୁରାର ହାଟ୍କେ ଗୋ ଯାଇଥିନୁ ହାଟ୍ କରି। ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିନୁ ହାଟ୍ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଡ଼ି। ଏନ୍ତା ଦିନେ ଯମୁନା ହାଟ୍କେ ଗୋ ଯାଇଥିଲୁ ହାଟ୍ କରି। ଏନ୍ତା ଦିନେ ମଥୁରା ହାଟ୍କେ ଗୋ ଯାଇଥିଲୁ ହାଟ୍ କରି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଡ଼ି। ଆର୍ ଆସୁନ୍ ଆସୁନ୍ ବାଟେ ବେଲ୍ ବୁଡ଼ି ଗଲା ଯମୁନା ନଦୀର ଖଡ଼ି। ସେ ଦିନର କଥା ଜାନିଛ କା ମାମୁଁ, ଜାନିଛ କା ମାମୁଁ, ଜାନିଛ କା ମାମୁଁ? ସେ ଦିନର କଥା ଜାନିଛ କା ମାମୁଁ, ଜାନିଛ କା ମାମୁଁ, ଜାନିଛ କା ମାମୁଁ? କାଣା କହେମି ଗୋ ପିଲା? କାଁ ହେଲା? କାଁ ହେଲା ଜାନିଛ? ସେନୁ କେନ୍ତା ହେଲା? ସେନୁ କେନ୍ତା ହେଲା ଜାନିଛ? ଏ ମତେ ଲାଗୁଛେ ଗୋ ଡର ଡର। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର୍ ଘର। ଏ ମୋର୍ ମୁଡ଼୍ ଖାଏବ ଗୋ, ନେଇ ଛାଡ଼ ଆମର୍ ଘର। ବେଲେ ଯମୁନା ନଦୀରେ ଯେତେବେଲେ ବେଲ୍ ବୁଡ଼ି ଗଲା, ସେନେ କେନ୍ତା ହେଇଛେ ଜାନିଛ? ସେନୁ କେନ୍ତା ହେଲା? କହି ଦଉଛେଁ ଗୋ ମାମୁଁ। ଆର୍ କେନେ ଥିଲେ ମଥୁରାର ପିଲେ ଗୋ, ଆମର ନୀଲିକେ ଗୋ କିଛି ଦେଲେ। କେନେ ଥିଲେ ମଥୁରାର ପିଲେ ଗୋ, ଆମର ନୀଲିକେ ଗୋ କିଛି ଦେଲେ। ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ ଛାଡ଼ି କରି ପଲେଇ ଗଲେ। ଆର୍ ରଡ଼ି କିଲେ କରି କାନ୍ଦି ପକାନି ଯେ ଛାଡ଼ି କରି ପଲେଇ ଗଲେ। ହେଲେ ମାମୁଁ ଗୋ, ତମର ଟ୍ରେନ ଗାଡ଼ି କା ବୋଲେ ଷ୍ଟେସନ ମାନେ ବି ଶୁନି ପାରବାର ଯେ। ହେନ୍ତା ନାଇଁ ସେ। ହେଲେ ଯେତେବେଲେ ଗୋ ପିଲା ସେ ମଥୁରାର ପିଲେ ଯେତେବେଲେ ଆମେ ସେ ଯମୁନା ନଦୀ କୂଳରେ ଯେତେବେଲେ ସେ ମଥୁରା ହାଟରୁ ଆସଲା ବେଲକେ ବେଲ୍ ବୁଡ଼ି ଗଲା, ଯେତେବେଲେ ମାମୁଁ ଗୋ ସେ ଯମୁନା କୂଳରେ ଯେତେବେଲେ ଆମେ ରହିଯାଇଛୁଁ, ଗୁଟେ କଥା ହେଇଛେ, ସେ ମଥୁରାର ପିଲାମାନେ ଆସିକରି ଗୋ ମାମୁଁ, ଆମର୍ ନନୀକେ ଘିଚି ଘୁଚା ନେଇଗଲେ ଗୋ ପିଲା। ଏ ଗୋ ମାମୁଁ, ଯେତେବେଲେ ଆମର୍ ନନୀକେ ଘିଚି କରି ନେଇ ଯାଇଛନ୍, କାଣା କହେମି ଗୋ ମାମୁଁ? ଆମର୍ ନନୀର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା ଗୋ, କେତେ ଚିହ୍ନା ବନା। କାଣା ରହିଛେ ମାମୁଁ ଗୋ? ତିନଟା ଚାରଟା ପେଣ୍ଡ୍ରମ୍ ପ୍ଲସ୍ ମଖାନୁନ ଗୋ ପିଲା। ପେଣ୍ଡ୍ରମ୍ ପ୍ଲସ୍ ମଖାନୁନ। ଜାନିଛ କି ନାଇଁ? ସତେ ଗୋ ମାମୁଁ, ଆମର୍ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। ଆମର୍ ନିନିର୍ ଗାଲେ କେତେ ଚିହ୍ନା ବନା, କେତେ ଚିହ୍ନା ବନା, କେତେ ଚିହ୍ନା ବନା। କିତେ ରଚିଛେ ବିପିନ ଯାଦବ, କିତେ ରଚିଛେ ବିପିନ ଯାଦବ। ଏ ମୋର୍ ମୁଡ଼୍ ଖାଇବ ଗୋ, ନେଇ ଛାଡ଼ ଆମର୍ ଘର। ଏ ମୋର୍ ମୁଡ଼୍ ଖାଇବ ଗୋ, ନେଇ ଛାଡ଼ ଖଣ୍ଡେ ଦୂର।